ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନକେ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଭିଡ଼ିଓରେ ନୂଆ ଅଛନ୍ ବୋଲେ ଲାଇକ୍ କରୁନ୍ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଇଟା ସନ୍ଧ୍ୟାର ଭିଡ଼ିଓ ଏ। ତ ମୁଇଁ ଚାଲୁନ୍ କେନିକେ ବୁଲି ଯାଉଛେଁ, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ତ ଆଇଲୁ ଆମେ ଏବେ ଇଟା। ତ ଇଟା ବୌଦ୍ଧରେ ଶିଳ୍ପ ପ୍ରଦର୍ଶନୀ ମେଳା ହଉଛେ। ତ ଚାଲୁନ୍ ଦେଖମା କାଣା କାଣା ଆଇଛେ ଯେ। ଏଟା ସମ୍ବଲପୁରୀ କପଡ଼ା, କୁର୍ତ୍ତି, ଡ୍ରେସ୍ ପିସ୍ ସବୁ ଆଇଛେ ପୁରା ବହୁତ ଭଲ୍ ଭଲଟା। ଭିଡ଼ିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଜି ଭିଡ଼ିଓକେ ମୁଇଁ ଇନ ରଖୁଛେଁ ନ।